ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଏଜ୍ ହଉଛେ ଆମର୍ ନିନିର ବର୍ଥଡେ। ତ ଆପଣମାନେ ସମସ୍ତେ ଟିକେ ୱିଶ୍ କରୁନ୍। ଆମର୍ ନିନିର, ବଡ଼ ନିନିର ଇଟା ବର୍ଥଡେ ଆଏଜ୍ ସେଲିବ୍ରେସନ୍। ତ wish you very happy birthday, Shweta. ତାର୍ ନାଁ ହଉଛେ ରାଜଶ୍ରୀ, ତ ଶ୍ୱେତା, ଶ୍ୱେତା ଆମେ ଡାକସୁଁ ଘରେ। ତ ମୁଇଁ ଚାହେଁସି ସେ ବହୁତ ଖୁସ୍ ରହୁ ଆଉ ବହୁତ ବହୁତ ଆଗକେ ତାର୍ ବହୁତ ଜିନିଷ୍ ଯେନ୍ଟା ବି ଭାବୁଛେ, ଯାହା ବି କରୁଛେ, ସବୁ ସକ୍ସେସ୍ ହଉ। ଆଉ ତାର୍ ସମସ୍ତେ ତାଙ୍କେ ଟିକେ ୱିଶ୍ କରୁନ୍, ଆପଣମାନେ ବି ବହୁତ ସାରା ୱିଶେସ୍ ଦଉନ୍। ଆଉ କାଣା କହେବି, ତାର୍ ଲାଇଫଟା ବହୁତ କିଛି ଆଗକେ କରିପାରୁ ସେ ତାର୍ ଲାଇଫରେ, ଇଟା ହିଁ ଚାହେଁସି। ଆଉ ଭଗବାନଙ୍କର ଠାନେ ଇଟା ହିଁ ମୋର୍ ପ୍ରାର୍ଥନା ଏ କହୁଁ ତ। ଆଉ ତାର୍ ପ୍ରିପାରେସନ୍ ଇଟା ଚାଲିଛେ, ମୁଇଁ ଅଟା ଚଟକୁଛେ। ତ ଇନେ ଦେଖୁନ୍, ମୁଇଁ ଅଲରେଡ଼ି ବିରି ବତୁରେଇଥିଲି, ଆଉ ଇଟା ବରା ବନାବାର୍ ଲାଗି ବିରି ବି ବତୁରେଇ ଦେଇଛେଁ, ସିଆଡ଼େ ଅଟା ଚିଟକି ଦେଇଛେଁ, ଆଉ ଇଆଡ଼େ ଦେଖୁନ୍ ଚନା ବି ବତୁରା ହେଇଛେ। ସବସେ ପହେଲା ମୁଇଁ ଇଟା ଫାର୍ଷ୍ଟ ଗ୍ରାଇଣ୍ଡିଙ୍ଗ କରିଦେବି, କାଏଁଯେ କହିଲେ ମତେ ବନାବାର ଅଛି ବରା। ଆଉ ଇଟା ଜଲ୍ଦି ନ କାମ୍ ମାନେ ଉସରବା କହିକିରି ଜଲ୍ଦି ନ ମୁଇଁ ଇଟା କରିଦଉଛେଁ। ଏଥି ମୁଇଁ ସୁଜି ମିଶେଇକିରି ହିଁ ବନାବି ବରା। ତ ଇ ସବୁ ଜିନିଷ୍ ଜଲ୍ଦି ନ ଉସରି ପକାଲେ ଗଲା, କାନି ଦୁକାନଟା ବି ଅଛେ, ପଛେ ହୁଏନି, ବିଲକୁଲ ଟାଇମ୍ ନି ମିଲେ। ଆଉ ନନି ଛୁଆର ବର୍ଥଡେ ତ ଆଏଛେ, ସେଥିର୍ଲାଗି ତାର୍ ଲାଗି ଇଟା ସବୁ ପ୍ରିପାରେସନ୍ ଚାଲିଛେ। ତ ଚାଲୁନ୍ ତ ଆପଣମାନେ ଫିର୍ ଭିଡିଓଟା କଣ୍ଟିନ୍ୟୁ କରୁନ୍। ତ ମୁଇଁ ଭାବଲି କି ଚାଲ ପୁଡ଼ି, ଚନା ଝୋଲ୍ ଆଉ ବରା ଟିକେ ବନେଇଦେମା। ଆଉ କେକ୍ ଯେନ୍ଟା ବି ହେବା, ମିଠା ମୁଠି କାଣା କାଣା ସବୁ ନନି ଛୁଆ ଆନିଛେ ଯାହା ବି, ସେଟା ଦେଇକିରି ଇଏ କରିଦେମା। ଆଉ ଆଜ୍ ତାର୍ ସାଙ୍ଗମାନେ ବହୁତ ନିନ। ତ ଇନେ ଦେଖୁନ୍, ମୋର୍ ସାରା ପ୍ରିପାରେସନ୍ ଚାଲିଗଲାନ। ଇଟା ହଉଛେ ଚୁଇଲ୍, ଚୁଇଲ୍ ନେ ମୁଇଁ ଜୁଏ ଧରାଲିନ। ତାରପରେ ଇନେ ମୁଇଁ ସବୁ ଆନି ଆଇଛେଁ ଦେଖୁନ୍, ଇନେ ସବୁ ବନାବୁନି ହେବା। ଆଉ ଇନେ ମୁଇଁ ଦେଖୁନ୍, ଇନେ ସବୁ ସାମାନ ଆନି ଆଇଛେଁ, ଆପଣମାନେ ଦେଖିପାରୁଥିବେ। ତ ଇନେ ଅଛେ, ମୁଇଁ ସବୁ ଅଟା ଚଟକିକରି ଆନି ଆଇଛେଁ ଦେଖୁନ୍। ଆଉ ସିଆଡ଼େ ନନି ଛୁଆକେ ବି କହିଛେଁ ଆସବୁ କହିକିରି। ତ ଇନେ ଜଲ୍ଦି ଜଲ୍ଦି ବି ହେଇଯିବା। ଚୁଇଲ୍ ଧରେଇକିରି ମୁଇଁ କଢ଼େଇ ବି ଆନି ଆଇଛେଁ ଉଇଲା ବାଲା, ତ ସେ କଢ଼େଇରେ ବସେଇକିରି ଆମେ ଇନେ ପୁରୀ ଆଉ, କାଁ କହେସନ୍ ଯେ, ବରା ଛାନି ପକାମୁ। ତ ଚାଲୁନ୍, ଆପଣମାନେ ଫିର୍ କଣ୍ଟିନ୍ୟୁ କରୁନ୍ ମୋର୍ ଭିଡିଓଟା। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। କୁକୁଡ଼ା ଛୁଆମାନେ ଖାଲି ଗୁଗୁଛନ୍, ଆମନେ ବହୁତ ସାରା ଅଛନ୍। ଖୁଲା ରଖିଦେଇଛୁ। ହଁ, ଇଏ କରିଦେଲି, ଘରେ ଦେଖିଲି। ଘରେ ଦେଖି, ଖାଲି କରି। ସବୁଗୁଡ଼ା ଚନା ଝୋଲ୍ ଶୁଣୁଛେ, ଚନା ଝୋଲ୍ ଖାଇବି କହୁଛେ। ଟିକେ ଷ୍ଟପ୍ କରିଦେ। ତ ଇନେ ମୁଇଁ କହେଲି ନନିକେ ଯେ ତୁଇ ପୁରୀ ମାନେ ଟିକେ ଛାନି ଦେ କହେଲି, ଆଉ ମୁଇଁ ବେଲୁଛେଁ କହେଲି। କାଏଁଯେ ସେ ଟିକେ ସେପ୍ ଅନୁସାରେ ବେଲିକି ନି ଜାନେ ତ ହେସି ଯେ ବହୁତ ସ୍ଲୋ କରସି ବେଲେ ମୁଇଁ ଜଲ୍ଦି ଜଲ୍ଦି ଟିକେ ବେଲି ଦଉଛେଁ କହେଲି, ଆଉ ଇଟା ତାକେ ପୁରୀକେ ଛାନି ଦେ କହେଲି, କାଏଁଯେ ସିଆଡ଼େ ଫିର୍ ପ୍ରିପାରେସନ୍ ହେବା। ଟାଇମ୍ ହେଇଗଲାନ, ଇଟା 2 ବଜିଗଲାନ। ଦେଖୁନ୍, ଏଇନେ ସାନ୍ ନନି ଛୁଆ ଇଟା ତାର୍ ଲାଗି ପଡ଼ଲା ଡେକୋରେସନ୍‌ରେ। ତ ଇଟା ଦେଖୁନ୍, ଡେକୋରେସନ୍ କରବା ଲାଗି ସେ ଲାଗି ପଡ଼ିଛେ। ଆମେ ଦୁଇ ଜଣ ଇଟା ଇଦି ବନଉଛୁଁ, ଆଜ୍ଞା ବି ଅଛନ୍, ସେଦି ଟିକେ ଡେକୋରେସନ୍ କରି ଲାଗବେ ନନି ଛୁଆ ସଙ୍ଗେ, ସାନ୍ ନିନି ସଙ୍ଗେ ଇଟା। ତ ହେନ୍ତା ଚାଲିଛେ। ଆଉ ବେଶୀ ତାର୍ ସାଙ୍ଗମାନେ ନିନ ନା, ତ ହେଥିଲାଗି ଭାବୁଥିଲୁ କି ସେଲିବ୍ରେସନ୍ ନି କରୁଁ କହିକିରି କିଛି ବର୍ଥଡେର, ଖାଲି କେକ୍ ଆନିକିରି ଘରେ କାଟିଦେମା କହିକିରି। ତ ଛୋଟ୍ ଛୋଟ୍ ଛୁଆମାନେ ଦେଲେ ଟିକେ ଭଲ୍ ଲାଗ୍ସି। ବଡ଼୍ ଲୋକମାନକର୍ ତ ହେତ୍କି କିଛି ନାଇଁ। ଆମର୍ ଇନେ ଯେନ୍ ଗାଁ ଗହଲିରେ ଛୋଟ୍ ଛୁଆମାନକେ ଟିକେ ଭଲ୍ ଲାଗ୍ସି, ଏନ୍ଜୟ କରବାର୍ କଥା ସେମାନେ। ତ ମୁଇଁ ଭାବଲି ଚଲୋ କରି ହେଲେ ଦଉଁ କହିକିରି। ଆଉ ଏଇଟା ମୁଇଁ ଘରେ ନ ପୁରୀ, ଚନା ଝୋଲ୍ ଆଉ ବରା ଟିକେ ବିରି କମ୍ ଥିଲା ତ, ବେଲେ ସେଥି ସୁଜି ମିକ୍ସ କରିକିରି ମୁଇଁ ବିରିର ବରା ବି ବନେଇଦେବି। ଆଉ ତାର୍ ସାଙ୍ଗମାନେ ଯେନ୍ ଅଛନ୍, ସେମାନେ ତାଙ୍କର୍ ଗୁଟେ ମାମୁର ତାଙ୍କର୍ ମ୍ୟାରେଜ୍ ଅଛେ, ତ ସେମାନେ ଛୁଆମାନେ ସମସ୍ତେ ପଲେଇ ଯାଇଛନ୍। ତ ସେଥିର୍ଲାଗି ବହୁତ କମ୍ ଛୁଆ ଆସ୍ବେ, ଛୋଟ୍ ଛୋଟ୍ ଛୁଆମାନକେ ଡାକି ଦେଇଛୁଁ। ଆଉ ଘରର୍ ଯିଏ ଯେନ୍ତା ଆସ୍ବେ, ଘରର୍ ନ। ତ ଇଟା ସବୁ ପ୍ରିପେୟାର ଚାଲିଛେ। ଟାଇମ୍ ଜଲ୍ଦି ହେଇଯିସି, ଆଉ ଦୁକାନ୍ ଲାଗି ଟାଇମିଂ ଦେଇ ଲାଗ୍ସି, ବହୁତ ସାରା ଟାଇମ୍ ମାନେ ଦୁକାନ୍ ଥିନ ପାର୍ ହେଇଯିସି ଆମର୍। ତ ସେଥିଲାଗି ମୁଇଁ ଭାବଲି ଚલો ଖାନା ପିନା କରି ସାରଲୁ 12 ବଜକେ, ଆଉ ଇଟା ସବୁ ଲାଗି ପଡ଼ିଛୁଁ। ନନି ଛୁଆକେ ବି କହିଲି ତୁଇ ବି ଡେକୋରେସନ୍ କରି ପକା ଜଲ୍ଦି ନ କହିକିରି। ଏଇଟା ସାଇଡ଼୍ରେ ଏଇଟା ଲଗଉଛି ତାମାନେ ଆଜ୍ଞା ସାଙ୍ଗେ ଏଇଟା। ତ ମା ବି ଶୁଇଥିଲେ ହେନେ, ଦେଖୁଥିଲେ ତାମାନେ ବି। ତ ଏଇଟା ସବୁ କାଣା କରୁଛ କହିକିରି କହୁଥିଲେ। ମା ଆଉ ହେତ୍କି କେନେ ଜାନୁଛନ୍ ତାମାନେ, ବୁଢ଼ୀ ବୁଢ଼ା ଲୋକ୍ ଥୋଡ଼ି ଜାନବେ କାଁ କହତ ନ। ତ ହେନ୍ତା। ଚାଲୁନ୍, ଫେର୍ ଦେଖମା ଯେନ୍ଟା ବି ହେବା। ଆଉ ଆଜିର୍ ଭିଡ଼ିଓଟା ଟିକେ ଲଙ୍ଗ୍ ହେଇପାରେ ସେଲିବ୍ରେସନ୍ରେ। ତ ହେନ୍ତା ଲଙ୍ଗ୍ ଭିଡ଼ିଓ ହେଇଯିସି ନ, କିଛି ଗୁଟେ କାମ୍ କରୁଥିବେ ବେଲେ, ତ ହେନ୍ତା। ଆଉ ଇନେ ଦେଖୁନ୍, ଦୁଇ ପିସ୍ ଥିଲା, ଏଇଟା ଗୁଟେ ପିସ୍ ଲଗେଇକିରି ସାରିଲାନ, ଆଉ ଗୁଟେ ଏଇଟା ପିସ୍ ଅଛେ, ଦୁଇଟା ଅଛି ବୋଧେ। ତ ଇଆଡ଼େ ମୁଇଁ ତ ଏଇଟା ଦେଖି ବି ନି ପାରଲି, ଜଷ୍ଟ ଆନିଥିଲି ଆଉ ତାପରେ ହେଟା ଲଗାଲି, ବାବୁ ନେଇକି ଯାଇଥିଲା ଆଉ କେକ୍ ବି ନେଇକିରି ଆସିଥିଲା ନ। ତ ନନି ଛୁଆ କହୁଥିଲା, ନି କରୁ ବାବା ହେତ୍କି ସବୁ କହିକିରି, କାଁଜେ ତାର୍ ଇଣ୍ଟରେଷ୍ଟ ବହୁତ ଜଲ୍ଦି ଭାଙ୍ଗି ଯିସି, କାଁଜେ ତାର୍ ସାଙ୍ଗସାଥି ଯଦି ନି ଆଇବେ, ନି ଥିବେ ବେଲେ ଟିକେ ଭଲ୍ ନି ଲାଗେ ନା, ତ ହେନ୍ତା। କିନ୍ତୁ କାଁ କରବେ, ଏନ୍ଜୟ ବର୍ଷକ ଥରେ ଆଉ ନିଜର୍ ଗୁଟେ ୟାଦ୍ ରହେସି। ଆଗେ ତ କେନେ କରୁଥିଲେ, ଏଖେନ୍ ସିନା ସମସ୍ତେ କରୁଛୁଁ, ଆମେ ବର୍ଥଡେ ମାନେ ମାନୁଛୁଁ। ଆଉ ଏ ଛୁଆମାନଙ୍କର ଇଟା ସବୁ ତାଙ୍କର୍ ଖୁସି ଲାଗି ବି ହେ, ଆଉ ଆମେ ଚାହେଁସୁଁ କି ସମସ୍ତେ ଛୁଆମାନେ ଖୁସି ରହୁଁତ୍ ଆଉ ପରିବାର ବି ଖୁସିରେ ରହୁଁତ୍, ତାକେ ବହୁତ ସାରା ଆଶୀର୍ବାଦ ମିଲୁ, ସମସ୍ତେ ଆଶୀର୍ବାଦ କରୁନ୍, ଇ ସବୁ ଜିନିଷ୍ ଆମେ ଚାହେଁସୁଁ ବଡ଼ମାନେ, ନିଜର୍ ମା ବାପା, ନିଜର୍ ପରିବାରର। ତ ଏତ୍କି ତ ଏ, ଆମେ ଘର୍ ସଂସାର ପରିବାର କାଁଥିର୍ ଲାଗି କରସୁଁ? ଖୁସି ରହେବାର୍ କଥା ସମସ୍ତେ, ଆଉ କାହାରି କିଛି ମାନେ ଇଏ ଅସୁବିଧା ନି ହଉ କହିକିରି ଇଟା ସବୁ ଚାହେଁସୁଁ। ତ ହେନ୍ତା ତ ଯାହା ବି ହଉ, ଯେନ୍ଟା ବି ହଉ, ଇଥର ଦେଖମା, ସବୁ ବର୍ଷ ତ ଅଲଗ୍ ଅଲଗ୍ କରିକି ହେବା। ଦେଖମା ଆଗକେ ଫେର୍ ନନି ଛୁଆର, ସାନ୍ ନନିର ବି ସେଲିବ୍ରେସନ୍ କର୍ମା। ଆଉ ବାବୁ ତ ହେନ୍ତା ହିନ ବାହାରକେ ପଲାସି ଆଉ କହେସି ଯେ ନି କରୁଁ କହିକିରି, ତ ହେନ୍ତା। ଆଉ ତାର୍ପରେ ମୁଇଁ ସିଆଡ଼େ ନନି ଛୁଆ ଆଉକେ ପଠେଇଦେମି, ତାର୍ ସାଙ୍ଗସାଥି ଛୁଆମାନକେ ସବକେ କହିକି ଯିବେ ଆଉ ଡାକିଦେବା। ତାର୍ ଛୋଟ୍ ଛୋଟ୍ ସାଙ୍ଗମାନେ ଅଛନ୍, ଭୁତରୁ ଭୁତରୁଟା, ଛୋଟ୍ ଛୋଟ୍ଟା। ସେ ଛୋଟ୍ ଛୋଟ୍ ଛୁଆମାନେ ବେଶୀ ତାକେ ଶୋକ୍ କରସନ୍ ଆଉ ସମସ୍ତେ ଆଏସନ୍। ତ ପାଖର୍ ପାଖର୍ ଆଏଜ୍ ଆମର୍ ଗାଁର ପ୍ରାୟ ସମସ୍ତେ ପଲଉଛନ୍, ବିହାଘର୍ ଅଛେ ନା ପାର୍ଟି, ତ ସେମାନେ ପଲାବେ ମ୍ୟାରେଜ୍ ପାର୍ଟି ଲାଗି, ତ ହେଥିଲାଗି ଆସି ନାଇଁ ପାରନ୍ କହୁନ୍। ତ ଇନେ ଦେଖୁନ୍, ଡେକୋରେଟ୍ର ହେଇଗଲାନ ପ୍ରିପେୟାର। ଆଉ ବାବୁ କାହିଁ ଗୁଟେ ଯାଇଥିଲା ବେଲେ ହେଥିଲାଗି ଇଟା ସାନ୍ ନନି ଛୁଆ ଇଟା ଡେକୋରେଟ୍ କରୁଥିଲା। ତାପରେ ନ ଜଲ୍ଦି ସାରବି ହେଲେ ମୁଇଁ ଫେର୍ କିଛି କାମଟେ କରି ଲାଗବି କହିକିରି। ତ ଆମକେ ତ ପୁରା ସେ ସନ୍ଧ୍ୟା ଟାଇମ୍ ହେଇଗଲା ଲେଖିଏ ହେତ୍କି ପୁରୀ ଛାନବାର୍କେ। ଆଉ ବରା, ତାର୍ପରେ ଚନା ଝୋଲ୍ ବି ବନା ହେଲା ଚୁହ୍ଲାନେ। ଆଉ ଚୁହ୍ଲାଥି ଜଲ୍ଦି ଜଲ୍ଦି ହେସି। ନନି ଛୁଆ ତ କହୁଥିଲା ଯେ ଗ୍ୟାସ୍ ଥି ବନାମା କହିକି, ଗ୍ୟାସ୍ରେ ଜଲ୍ଦି ହୁଏନି। ଆଉ ଚୁଇଲ୍ରେ ପୁରା ସାଙ୍ଗେ ସାଙ୍ଗେ ଚୁଇଲ୍ ଧରାଲା ତ ଜୁଏ ଏଖେନ୍ ଆରାମସେ, ଖରା ମାସେ ନା, ତ ଜୁଏ ଭଲ୍ ଜଲସି। ସାଙ୍ଗେ ସାଙ୍ଗେ ଇଟା ହେଇଗଲା କହୁନ୍, କିନ୍ତୁ ବେଲବାରଟା ଟିକେ ତକଲିଫ୍ ଏ ବହୁତ। ଛୋଟ୍ ଛୋଟ୍ ବେଲୁଥିବେ ଯେ ବେଲୁଥିବେ, ଗଲାନୁ ହେନ୍ତା। ହେଲେ ବି 200ଟା କେତେ ପୁଡ଼ି ନୁ ଜାଦା ବନେଇଥିଲୁ, 2.5 କେଜି ଅଟା ବନା ହେଇଥିଲା, ମାନେ ଚଟକିଥିଲି ମୁଇଁ। ଆଉ ଚନା ଝୋଲ୍ ବି ଏଇଟା ବନେଇ ଦେଇଥିଲୁ। ଆଉ ରାତି ଖାନା ପିନା ତ ମନ୍ ନି ଲାଗେ, ଯାହା ବି ଇଟା ନ ଖାଇ ପିଇକିରି ଇଏ କରବାରେ କହୁନ୍ ରହିଯିବାରେ। ମା ଲାଗି ଖାଲି ରନ୍ଧା ବଢ଼ା କରି ଲାଗ୍ସି, ତାମାନେ ଟିକେ ଖାଏସନ୍ ଯେନ୍ତା କଲେ ବି। ତ ହେନ୍ତା ଚାଲିଛେ କହୁନ୍। ଆଉ ତ ଇନେ ଦେଖୁନ୍, ବେଲୁନ୍ ଫୁଲା ବି ଷ୍ଟାର୍ଟ ହେଇଯିବା ଜଲ୍ଦି ନ। ଇନେ ହେପି ବର୍ଥଡେ ଯେନ୍ ଲେଖା ଥିସି ସେଟା ବି ଲଗେଇ ଦଉଛେ ନନି। ଆଉ ଏଇଟା ଲଗାଲା ବାଦ୍ ବେଲୁନ୍ ସବୁ ଫୁଲାବା। ଆଉ ବେଲୁନ୍ ଫୁଲାର ଗୁଟେ ଅଛେ ନ ସେ ସିରିଞ୍ଜ ଟାଇପ୍ର, ମାନେ ହାୱା ପ୍ରେସର୍ ଦେବାର୍ କାଞ୍ଜେ, ତ ସେଟା କିଆନେ କେନ୍ ଅଛେ ଯେ ଏଟା ଖୋଜୁଥିଲା ନନି ଛୁଆ, ବେଲୁନ୍ ଫୁଲାବାର୍ ଲାଗି ନି ଆସେ ଜଲ୍ଦି କହିକିରି। ଆଉ ଜଲ୍ଦି ଫୁଲେନି ନା, ଅଭ୍ୟାସ୍ ନ ଏଖେନ୍ ବେଲୁନ୍ ଫୁଲାବାର୍ ଲାଗି। ଆଉ ଛୁଆମାନକେ ନି କହିନ, ଛୁଆମାନକେ କହିଥିଲେ ଜଲ୍ଦି ଆଇଥିତେ, କେନେ କେଚ୍ କେଚ୍ କରସନ୍ କହେଲା ନନି ଛୁଆ, ମୁଇଁ ନିଜେ ନ ଏଟା କରି ପକାବି ମମି କହେଲା, ଆଉ ସେ ନିଜେ ନ ବନଉଛେ ଏଟା, ଡେକୋରେଟ୍ କରୁଛେ କହୁନ୍, ଲଗେଇ ପକାବି କହେଲା, ଆଉ ତାର୍ ବାପା ଟିକେ ହେଲ୍ପ କରିଦଉଛନ୍। ଏଇଟା ସବୁ ସରିଗଲାନ, ଖାଲି ବେଲୁନ୍ ବସଲାନ ଏଇଟା ବେଲୁନ୍ ଫୁଲାବାର୍ ଲାଗି। ଆଉ ବାପାକେ ବି ବେଲୁନ୍‌କେ ଫୁଲେଇ ଦେବ କହିକି ଦେଲା, ତ ଫୁକି ଫୁକା ଦେଖୁଛେ, ତାର୍ ଦ୍ୱାରା ବି ଯେତ୍କି ହେବା ସେ କରି ଦେଖବା। ଆଉ ଲାଷ୍ଟ କିନି ପୁରା ସେ ହାୱା ବେଶୀ ନି ହେ କହିକିରି କହେଲା ଆଉ ସେ ନିଜେ ନ ଫିର୍ ସେନୁ ସେ ସିରିଞ୍ଜ ଟାଇପ୍‌ର ଗୁଟେ ଥିସି ନ ହାୱା ଦେବାର୍ କାଞ୍ଜି ଥି, ତ ସେଟା ଖୁଜ୍ଲା ଆଉ ମତେ ପଚରାଲା ବେଲେ ନ ଅଛି କହିଲି ବେଲେ ସେ ହଁ କହେଲା, ସେ ବେଲୁନ୍ ସେଥି ଫୁଲାଲା। ତ ଏନ୍ତା ସବୁ ଚାଲିଛେ କହୁଁ। ତ ଆପଣମାନଙ୍କର ଥି କେନ୍ତା କେନ୍ତା ଯେ କମେଣ୍ଟ କରିକିରି କହେବେ। ତ ଆଜି ଦିନଟା ଦେଖୁନ୍, 23 ତାରିଖ ଏଇଟା, ଆଉ 23 ତାରିଖ ସେଲିବ୍ରେସନ୍ କରାହଉଛି। 23 ତାରିଖ ତାର ବର୍ଥଡେ ନନି ଛୁଆର, 23 ଦିନ ଏଇଟା। ତ ହେନ୍ତା ଚାଲିଛେ କହୁଁ। ତ ମୁଇଁ ଭାବସିଁ କି ଯାହା ବି ହଉ, ସେଲିବ୍ରେସନ୍ କଲେ ଟିକେ ଭଲ୍ ଲାଗ୍ସି। ଆଉ ଏଇଟା ଛୁଆମାନଙ୍କର ଗ୍ୟାଦରିଂ ହେଲେ ଟିକେ ମଜା ମସ୍ତି ଲାଗ୍ସି, ଯାହା ବି ହଉ। ଆଉ ଏଇଟା ଦେଖୁନ୍, ବେଲୁନ୍ ମାନେ ସବୁ ଫୁଲଉଛି। ଆମେ ତ ସିଆଡ଼େ ରହିଗଲୁ ରନ୍ଧା ବଢ଼ାରେ, ଆଉ ପୁରୀ ବନାବାର୍ ଥି ଆମକେ ସବୁ ଟାଇମ୍ ପାର୍ ହେଇଗଲା। ତ ନନି ଛୁଆ ଏଇଟା ସାନଟା ଏକଲା ନ ସବୁ ଏଇଟା କରୁଛେ ଆରେଞ୍ଜ। ତ ଯାହା ହେଲା, ଯେତ୍କି ବି ହେଲା ତାର୍ ଦ୍ୱାରା ସେ ସବୁ କରୁଛେ। ବାବୁ ତ ଇଆଡ଼େ ସିଆଡ଼େ ତାର୍ ବି କାମ୍ ଥିସି, ପଲାଲା କେନ୍ ଆଡ଼େ। ଆଉ ସମସ୍ତେ ସେ ଖାଇବାର୍ ଟାଇମ୍, ସେ ସନ୍ଧ୍ୟା ଟାଇମ୍‌ରେ ସମସ୍ତେ ପୁରା ଭିଡ଼୍ ଭାଡ଼୍ ହେନ୍ତା। ତ ଇନେ ଦେଖୁନ୍, ଆମେ ଚୁଇଲ୍‌ରେ ବନଉଛୁଁ ଇଟା ଚନା ଝୋଲ୍, ମସଲା ଦେଇକରି। ଇଟା ସବୁ ଗୁଡ଼ା ମସଲା ସବୁ ଦେଇ ଦୁଆ କରି ଏଇଟା ବନା ହଉଛେ ଚନାର ଝୋଲ୍। ପମ୍ପ ଦେବି, ପମ୍ପ ଅଛି। କାହିଁ ପମ୍ପ ଦେବ? ଅଛି, ରଖିଛେ। ଏହା ଦେଖ। ତ ଇନେ ଦେଖୁନ୍, ବେଲୁନ୍ ଫୁଲା ଲାଗି କେତେ ହସିଛୁଁ ଯେ କହୁଁତନି। ଇଟା ଦେଖୁନ୍, ମୋର୍ ଶଶୁରକେ ବେଲୁନ୍ ଫୁଲଉଛନ୍ ଯେ ଏନ୍ତା ବେଲୁନ୍ ଫୁଲାସନ୍ କହିକିରି ଛୁଆମାନେ ହସୁଥିଲେ। ଆଉ ଇଟା ମଉସା ବେଲୁନ୍ ଫୁଲେଇଛନ୍। ତ ତୁମେ କାଣା ବେଲୁନ୍ ଫୁଲେଇ ପାରବ କହିକିରି ଇଟା ହସୁଥିଲେ। ତ ସେ ନନି ଛୁଆ ବି କହେଲା, ମୁଇଁ ପଛେ ଫୁଲେଇ, ଆଉ ସେ ନିଜେ ନ ଏଟା ବେଲୁନ୍ ମାନେ ସବୁ ଫୁଲାଲା, ଆଉ ସବୁ ଫୁଲେଇ ଫୁଲେଇକିରି ନିଜେ ନ ବାନ୍ଧିକିରି ଇଟା ରଖଲା ଏକଲା ନ। ତ ପୁରା ତାକେ ଲାଗିଗଲା ମିନିମମ୍ ପୁରା 2 ଘଣ୍ଟା, 2.5 ଘଣ୍ଟା ମାନେ ବେଶୀ ଲାଗଲା ପୁରା। ଆମେ ସିଆଡ଼େ ବନଉଥିଲୁ, ଇ ତାମାନେ ଇଆଡ଼େ ପ୍ରିପେୟାର କରୁଥିଲା ସବୁ। ତ ହେତ୍କି ଟାଇମ୍ ପୁରା ତାକେ ପରଫେକ୍ଟ ଲାଗିଗଲା। ତ ଇନେ ଦେଖୁନ୍, ସନ୍ଧ୍ୟା ଟାଇମ୍ ହେଇଗଲାନ ଆଉ କେକ୍ କାଟବାର୍ ଟାଇମ୍ ହେଇ ଆସଲାନ। ନନି ଛୁଆ ଇଟା ଆଇଛନ୍, ସମସ୍ତେ ଛୁଆମାନେ ବି ଇଟା ବସିଛନ୍, ଦେଖୁନ୍ ଯେ ଯେନ୍ତା। ତ ଇନେ ଡେକୋରେଟ୍ ବି ସରିଗଲା, ଆମେ ବି ରେଡ଼ି ହେଇଗଲୁନ, ନନି ଛୁଆ ମୁଇଁ, ଖାଲି ସାନ ନିନି ନିହା। ଆଉ ସେ ବି ହେଇଗଲା ଅଲରେଡ଼ି, ଆଉ କିଛି ନି ଲାଗେ କହେଲା। ତ ଇନେ ମୁଇଁ ଭିଡ଼ିଓ ଟିକେ ସୁଟ୍ କରିଦଉଥିଲି, ଆଉ ଲଙ୍ଗ୍ ଭିଡ଼ିଓ ବନାବେ କି ସର୍ଟ ଭିଡ଼ିଓ କହୁଁ, ତ ଆପଣମାନକେ ତ ଦେଇଛେ ମୁଇଁ ଆଗରୁ ସର୍ଟ ଭିଡ଼ିଓ ଦେଲିନ, ଆଉ ଇଟା ଲଙ୍ଗ୍ ଭିଡ଼ିଓଟା ନେକ୍ସଟ ଡେ ଦିନ ଦେବି, ଆଉ ଆପଣମାନେ ଦେଖିବେ। ଦେଖୁନ୍ ଦିନେ, ଆଉ ଟିକେ ସପୋର୍ଟ କରବେ ମୋର୍ ଚ୍ୟାନେଲ୍‌କେ, ଟିକେ ଆପଣମାନେ ଯାଇକିରି ଦେଖିବେ ଆଉ ଟିକେ ଫୁଲ୍ ସପୋର୍ଟ କରବେ। ତ ଇନେ ଦେଖୁନ୍, କେକ୍ କାଟବାର୍ ଲାଗି ରେଡ଼ି ହେଇଗଲାନ, ନନି ଛୁଆ ଇଟା ଆସଲାନ ପାଖକେ, ଆଉ ଏନେ ମୁଇଁ ସାଇଡ଼୍‌ରେ ଖାଡ଼ା ହେଇଛେ। ତାରପରେ ଇଆଡ଼େ ଅଛନ୍ ସମସ୍ତେ ବସିଛନ୍, ସେ ମୁନିମା ଆଉ ମଉସା, ମୋର୍ ଝି, ଝି ମାନେ କାଣା କି ଫୁଫୁ, ଆଉ ଇଆଡ଼େ ମାଇଁ ଘରେ ବି ଆଇସିଥିଲେ ସମସ୍ତେ, ଆଉ ନନି ଛୁଆକେ ଇଟା ଧରିଛନ୍ ଯେ, ଆଉ ସମସ୍ତେ ଏନ୍ତା ଛୋଟ୍ ଛୋଟ୍ ଛୁଆମାନେ ବି ଦେଖୁନ୍, ଆଉ ଏନ୍ତା ସବୁ ଚାଲିଛେ। ତ ଚାଲୁନ୍ ଫିର୍ କେକ୍ କଟିଂ ହେବା, ଆପଣମାନେ ବି ଏନ୍ଜୟ କରୁନ୍ ଭିଡ଼ିଓଟା, ବହୁତ ସାରା ଟିକେ ଆଶୀର୍ବାଦ କରୁନ୍ ଆମର୍ ବଡ଼ ନିନିର, ବହୁତ କିଛି ସେ ଉପର ଆଗକେ କରିପାରବା। ଆଉ ଆପଣମାନଙ୍କର ବି ସପୋର୍ଟ ଦରକାର, ଆପଣମାନେ ବି ଆଶୀର୍ବାଦ କରଲେ ଯାଇକିରି ହେବା। ତ ଆମେ ବି ଇଟା ଭଗବାନଙ୍କର ଠାନେ ଏତ୍କି ହିଁ ଦୁଆ ମାଗୁଛୁ, ପ୍ରାର୍ଥନା କରୁଛୁ କି ସେ ବହୁତ ଭଲ୍ ରହୁ ଆଉ ସବୁବେଲେ ଖୁସି ଖୁସି ରହୁ, ଏତ୍କି ନ। ତ ଚାଲୁନ୍ ଫେର୍ କେକ୍ କଟିଂ କର୍ମା। ଆଉ ମା ଆଉ ରବି ତ ଦେହ ଭଲ୍ ନିନ, ସେମାନେ ଶୁଇଛନ୍ ନ। ତ ଇଟା ନନି ଛୁଆ ଫେର୍ କେକ୍ କାଟୁଛେ। Happy birthday to you. ସେଠି ପହଞ୍ଚି ପାରିଲା। ଛୁଆମାନକେ ବି ନିହାତି ଦେଇଦେବ। ତ ଇନେ ଦେଖୁନ୍, କେକ୍ କଟା ବି ସରଲା। ତ ଛୁଆମାନେ ବି ଅଛନ୍, ଛୁଆମାନକେ ବି ଏଟା ସବୁ ସମସ୍ତଙ୍କେ ଯେତେବେଲେ ଖାଇବେ ବେଲେ ଦେଇଦେବେ। ଏଇଟା ଆଜ୍ଞା ନନି ଛୁଆକେ ଏଟା କିଏ ଜାନେ ପଇସା ଦେଲେ ବୋଧେ, ମୁଇଁ ବି ହେତ୍କି ଧ୍ୟାନ ଦେଇ ନି ପାରଲି। ତ ସେ ତାର୍ ହିସାବରେ ସେ ଯେନ୍ଟା ବି ମଗାବାର୍ ନ ସେ କହେସି, ମୁଇଁ ଅନଲାଇନ୍ରେ ଯାହା ମଗାବି, ମୁଇଁ ଅନଲାଇନ୍ରେ ମଗାବି କହେସି। ତ ସେଥିର୍ ଲାଗି ଆଉ ଆଗରୁ କିଛି ନି ଇଏ କରି ନ, ସେ ନିଜେ ନ ମଗାବାର୍ ନ, ହେଟା ତାର୍ ବାପା ପଇସା ଦେଲେ। ତାରପରେ ଇନେ ଦେଖୁନ୍, ଛୁଆମାନେ ବି କେକ୍ ଲାଗି ଇଏ କରୁଛନ୍, ଖାଇବେ। ଆଉ ଇଆଡ଼େ ନାସ୍ତା ପତର୍ ଲେଖି ବି ହେଇଯିବା ତାଙ୍କର୍ ସମସ୍ତଙ୍କ ଲାଗି। ତ ଇନେ ନନି ଛୁଆକେ ମୁଇଁ ଧରିଛେଁ, ଲାଷ୍ଟରେ ଆଉ ଫଟୋ ଟିକେ ଉଠାଲି। ସେ ରହିଯାଇଥିଲା ସିଆଡ଼େ ଆଉ ସମସ୍ତଙ୍କେ ହେତ୍କି ହେତ୍କି ଲୋକ୍ ଭିତରେ ଦେଖୁଛେ। ତ ମୁଇଁ ତାକେ ଇଟା କେକ୍ ଟିକେ ଖୁଆଉଥିଲି ବେଲେ ବିଲକୁଲ ବି ନି ଖାଏଲା। ଆଉ ନନି ବି ଖୁଏଇ ଦେଖଲା ବେଲେ ବି ନି ଖାଏଲା। ତ ସେ ତାକେ ବହୁତ ଏନ୍ଜୟ ଲାଗୁଥିଲା, ମାନେ କରୁଥିଲା, ସେ ଏନ୍ଜୟ କରୁଥିଲା ଆଉ ବହୁତ ଭଲ୍ ବି ଲାଗୁଥିଲା ସମସ୍ତଙ୍କେ ଦେଖିକିରି। ହେନ୍ତା କରସି, ଗେଦରିଂ ଥିଲେ ନା ଦେଖବା ହେଲେ ତାକେ ଭଲ୍ ଲାଗ୍ସି। ତ ଇନେ ମୁଇଁ ନନି ଛୁଆକେ ସାଇଡ୍ ଆଡ଼େ ଧରିକିରି ଅଛେଁ। ତାରପରେ ବଢ଼ା ବୁଢ଼ି କର୍ମା ଆଉ ସେମାନେ ବି ଖାଏବେ ଛୁଆମାନେ। ଆଉ ଏଇଟା ଫଟୋ କ୍ଲିପ୍ ଦୁଇ ଚାରିଟା ଉଠାଲା। ତାରପରେ ମୁଇଁ ଭାବିଲି ଛୁଆମାନେ ଗୁଟେ ଖାଇବା ଲାଗି ତାଙ୍କର ଇଣ୍ଟରେଷ୍ଟ ବହୁତ ଥିସି ନା, ତ ସେଥିର୍ ଲାଗି ଭାବିଲି କି ଚାଲ ଖାଉଁ କହିକିରି। ଏଇନା ବହୁତ ବଢ଼ିଆ ବନିଛେ, ଭଲ୍ ଅଛେ କହିକିରି ଛୁଆମାନେ ଏଇଟା ସମସ୍ତେ ଇଏ କରୁଛନ୍ ଦେଖୁନ୍। ଆଉ ଏଇଟା ଏଖେନ୍ ତାମାନେ ଖାଇ ପକାବେ। ତାରପରେ ଆମେ ସିଆଡ଼ିକା ପଛେକା ଖାଉଥିମୁ ନ, ଛୁଆମାନଙ୍କର ମନଟା ପେଟ୍ ଭରଲେ ହେଲା ଆଉ କାଣା। ତ ଇନେ ଏତ୍କି ନ ଛୁଆମାନେ ଥିଲେ, ତ ଏଇଟା ଡାକିଥିଲୁ, ଇଆଡ଼େ ଝି ବସିଛନ୍ ଖାବାର୍ ଲାଗି। ତ ଇଟା ଥିଲା ଆମର୍ ସେଲିବ୍ରେସନ୍। ଆପଣମାନକେ ଆମର୍ ସେଲିବ୍ରେସନ୍ କେନ୍ତା ଲାଗଲା ବର୍ଥଡେର ଯେ କମେଣ୍ଟ କରିକି ଜରୁର ବତାବେ। ତ ଅଗର ଯଦି ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିକି ଦେଖିବେ ଆପଣମାନେ, ଆମର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ। ଆଉ ଇଠାନେ ଦେଖୁନ୍, ଇଟା ବସିଥିଲୁ ଆମେ, ଆଉ ଇଟା ମୋର୍ ଦିଅର୍ ବି ଆଇଛନ୍। ଆଜକା ଭିଡ଼ିଓ ବନାଲେ ଚଲବା, ବାକି ଦିନେ ଭିଡ଼ିଓ ନି ବନାବ କହିକିରି କହୁଛନ୍। ଏଇଟା ମୋର୍ ଝିଆରୀର, ମୋର୍ ବେଟିର ବର୍ଥଡେ ବେଲେ ଚଲବା କହିକିରି କହିଲେ ବାବୁ। ଏଇଟା ଠିଆ ହେଇଛନ୍ ମୋର୍ ଦିଅର୍ ଗୁଟେ, ଆଉ ତାରପରେ ତାମାନେ ବି ଖାନା ପିନା କରି ପକାବେ। ଆଉ ଏଇଟା ବାବୁ ସାଙ୍ଗେ ବସିଛନ୍। ଆଉ ଏଇଟା ଦୁଇଟା, ଗୁଟେ ମୋର୍ ଦିଅର୍ ଆଉ ଗୁଟେ ବାବୁ ଛୁଆ, ମୋର୍ ବେଟା ଛୁଆ ଲାଗବେ। ତ ଇଟା ଥିଲା ଆଜିର୍ ଭିଡ଼ିଓ ସବୁ। ତ ଆପଣମାନକେ ଫିର୍ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଆଉ କାଣା କହେବି, ତ ଆଜିର୍ ଭିଡ଼ିଓଟା ଏତ୍କିରେ ଏଣ୍ଡ କର୍ମା, ନେକ୍ସଟ ଭିଡ଼ିଓରେ ଦେଖା ହେମା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।